ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ଆଶା ସମସ୍ତେ ଭଲ୍ ହେଇକି ଥିବ। ଆମେ ବି ସମସ୍ତେ ଭଲ୍ ହେଇକିରି ଅଛୁଁ। ଆଉ ଏଟା ଯାଉଛେ ମେଘା, ଛାଡ଼ି ଯାଉଛେ ମୁଇଁ ତାହାକେ। ଏଟା 5 ବଜେ ଅଛି ବସ୍। ଆଉ ମେଘା କେତେ ରାତୁ ଉଠିକିରି ତିଆର୍ ହେଇସାରିଥିଲାନ। ମୁଇଁ ଉଠି ଉଠାକିରି ଫ୍ରେଶ୍ ହେଲି, ତାରପରେ ଏଇଟା ମୁଇଁ ନାଇଁ ଛାଡୁଛେ। ତାର୍ ବାପା ନାଇଁ ଛାଡ଼ମି କହୁଥିଲେ, ତାକୁ କହିଲି ତାକର୍ କେତେ କାମ୍ ଅଛେ, ସେ ଥକିକିରି ଆଇଛନ୍ କିନି ବୋଲେ ମୁଇଁ ଛାଡ଼ିକିରି ଆଉଛେଁ କହିଲି। ଆଉ ଏଇଟା ଯାଉଥିଲୁ ଦୁହି ମା ଝି। 10 ମିନିଟ୍ ଆଗୁନ୍ ନାଇଁ ଯିବ ବୋଲେ ବସ୍ ପଲେଇ ଯାଏସି କିନି। ଭଲେ ହି ସେ ବସ୍କେ ଇ ଲୋକ୍ ଟାକ, ଆଉ ବସ୍ଟା ଇ ଲୋକ୍କୁ ଟାକବାକେ ଆଉ ଯିବାର୍ ତ ଇ ଲୋକ୍ ଜରୁରୀ ଏ। ଖରା ମାସ ହେଲେ ଝୁଝୁଲାନ ନାଇଁ ଯିବ ବୋଲେ ଖରା ହେଇଗଲେ ବହୁତ କଷ୍ଟ ଏ। ବସ୍ ବି କମ୍ ଟେ ଲାଗୁଛେ କେଁ ବ୍ୟାକୁଲ। ଯେ ବେଶୀ ଖରା ହେଇଯିବା ବୋଲେ ବେଶୀ ବେଲେ ଗଲେ ତାକେ ନ କଷ୍ଟ ହେବା କଲୁ। ରାତିର୍ 5 ବଜେ ଯିବା ବୋଲେ 10:30କେ ବିଲାସପୁର ସେ ପହଞ୍ଚିଯିବା। କାକର୍ ଟାଇମ୍ ଥି ପଲେଇ ଯିବାଟା ହିଁ ଠିକ୍ ଏ। ଆଜ୍ ନିମାନୁ ରହିଯିବା, ତାରପରେ ଆର୍ ଦିନ ସକାଲୁ ଲେ ଫେର୍ ତାର୍ କୋଟା ପଲେଇ ଯିବା ସେ। ମେଘାର୍ ବସ୍ ଗଲା ଏଇଟା। ମୁଇଁ ଆସିଲି ଘରକେ, ଆସଲି ଫେର୍ ବନ୍ଧା ଯାତ୍ରା କଲି। ଆଉ ମୁଇଁ କେନ୍ସି ଆଡ଼େ ବନ୍ଧା ବନ୍ଧି ନାଇଁ କରିଥି, ତାହାକେ ନାଇଁ ଛାଡ଼ଲି। ବୋଲେ ତନଜା ଏଟା ବାହାରକେ ବନ୍ଧଉଥିଲା, ତ ମୁଇଁ ଘର ଆଡ଼େ ବନ୍ଧେଇ ଦେଲି। ବନ୍ଧେଇ ବସଲେ ବେଲ୍ ହେବା, ତାର୍ ଟାଇମ୍ ହେଇଯିବା କହିଲି, ଆଉ ଯିବାର୍କେ ଷ୍ଟାର୍ଟ ବି ହେଇଥିଲା ନଗୋ। ଆଉ ଛୁଆକେ ଛାଡ଼ିକିରି ଆଇଲେ ବିଲକୁଲ ଭଲ୍ ନାଇଁ ଲାଗେ, ଭିଡ଼ିଓ କରବାକେ ବି ଇଚ୍ଛା ନାଇଁ ଲାଗୁଥାଏ। ବାକି ଡେଲି ଡେଲି ଭ୍ଲଗ୍ ଦବ ବୋଲିକିରି କହେସନ୍ ବୋଲେ କରିଦେସିନ ଭିଡ଼ିଓ ଟିକେ କହିଲି ମୁଇଁ। ମନଟା ସୁଖ୍ ନାଇଁ ଲାଗୁଥାଏ। ଛୁଆମାନେ ଆଏସନ୍ ପଲେଇ ଯାଏସନ୍ ବୋଲେ ବିଲକୁଲ ଭଲ୍ ନାଇଁ ଲାଗେ। ଏଛେନ୍ ତ ପଢ଼ି ଯାଉଛନ୍, ଯେନ୍ତା ଲାଗୁଛେ କାଏଲ୍‌କେ ବିହା ହେଇକିରି ଯିବେ ବୋଲେ କେନ୍ତା ଲାଗ୍ବା ଯେ ମୁଇଁ ତ ଭାବି ନାଇଁ ପାରେ। ଆଏସନ୍ ବେଲେ କିନି ଗୁଟେ ଆଶାଟେ ହେଇଯାଏସି କି ଏଥର ଟିକେ କରି କୁରା ଲାଗ୍ବେ କା, କେତେବେଲେ ଅଥା ଲାଗ୍ଲେ କି କେତେବେଲେ ମନ୍ ନାଇଁ ଲାଗ୍ଲେ ବାଗି ଲାଗ୍ସି। ଆଉ ପଲେଇ ଯିବେ ବେଲେ ପୁରା ନିରାଶ ଲାଗ୍ସି କି ଏଥର କାମଟା ପାରମି କି ନି ବାଗି ଲାଗ୍ସି ଫେର୍ ଘାଏ। ସବୁଦିନ କରୁଛେଁ, ହେଲେ ଫେର୍ ସେମାନେ ଆଏସନ୍ ବେଲେ ଗୁଟେ ହେଲ୍ପ ହେଇଯାଏସି, ଆଉ ସେମାନେ ପଲେଇ ଯାଏସନ୍ କି ଗୁଟେ ବେସାହାରା ବାଗି ଲାଗିଯାଏସି। ଦେଖ, ଯେତେବେଲେ ଭଲ୍ ନାଇଁ ଲାଗ୍ବା ବି ମେଘା ଏଇଟା ସବୁ କରି ପକା ବେଟା କହେଲେ ସେ ହଁ କହେବା। ଆଉ ସବୁ କରବା, କେନ୍ସି ତ ନାଇଁ କହେନି ଆମର୍ ମେଘା, ସବୁ କରବା ସେ। ଧୀରେ ଧୀରେ କିରି ହେଲେ କରବା, ଲେକିନ୍ କରବା। ଆଜ୍ ଦେଖ, ଯିବାର ଥିଲା କହିକି 4 ବଜେ ଉଠିକି ସେ ଗାଧେଇ ବୁଡ଼ିକି ତିଆର୍ ହେଇଥିଲା ନ, ବାକି ଘରେ ଥିଲେ କିନି ଜଲ୍ଦି ନାଇଁ ଉଠନ୍। ଆଉ ତାର୍ ଯିବାର ସେ ତାର୍ ଜିମ୍ମେଦାରୀ ଏ, ସେଟା ଉଠିକିରି ତିଆର୍ ହେବାର ନା, ସେ ଆଘୁନ ଉଠିକିରି ତିଆର୍ ହେଇଗଲା ନା। ଯେନ୍ତା କହେସନ୍ ମୁଣେ ପଡ଼ଲେ ବଜାରେ ଯାଏ, ହେନ୍ତା କଥା ଏଇଟା। କିଏ ଆଉଛି ଆଏ? नहीं है। ବାବା କହିଦେ, ଯା କହିଦେ ବେଟା। ଯା କହିଦେ ବାବା କହିଲେ। ଦେଖୁଛ, ଉଠୁନ୍ କି ଥିବେ। ମେଘା ଦିଦି ପାଇଗୁଆ। ପାଇଗୁଆ ବେଟା। ମେଘା ଦିଦି। ନିନି ନା ଉଠି କହୁଥିଲା। ଚିତା ଦୁ କହୁଛି। ଆପା। ମାଇକ୍ ରଖିଦେ। ଆବାଜ। ଆବାଜ ଆଜକା। ମୋ ବେଟା ସାଙ୍ଗେ ତ ଆଜ ଆମେ ମାମ ମାମ କମୁ, ଦୁ କହିକି। ଆଜି। ଏ ତାହାକେ ଗେଲା ଗୁଲି କେ ଟିକେ ଖେଲାଲି, ତାର୍ ବାଦ ମୋର୍ କାମ୍ ଥି ମୁଇଁ ଫେର୍ ଲାଗିଗଲି। ବହୁତେ ବାସନ ବର୍ତନ ଥିଲା, ପାଏନ୍ କାଏନ୍ ଭରବାର୍ ଥିଲା। ଆଉ ଆଜ୍ ତ କିହେ ସାହାରା ନାଇନ, ମେଘା ତ ପଲେଇଗଲା, ଟିକେ ହେଲେ ସେ ହେଲ୍ପ କରୁଥିଲା। ସକାଲୁ ଉଠିକିରି ନାଇଁ କରେ ଯେ କାଁ ହେଲା, ବାକି ଦିନ ବେଲିଆ ଯେନ୍ଟା ଟିକେ କରିନି କରୁଥିଲା। ନାସ୍ତା ପତର୍ ବନଉଥା, ମେଘା ଆମେ ଗାଧୁଛେ ବେଲେ ନାସ୍ତା ପତର୍ ବନଉଥିଲା, ଚଉଲ୍ ଲଗେଇ ଦଉଥା ବେଟା, ଭାତ୍ ଦେଖୁଥା ବେଟା, ଯେନ୍ଟା କରି କହୁଥିଲା ସେ କରିଦଉଥିଲା। ବୋଲେ ଏଥିର୍ କିନି ପଲେଇଗଲେ ବିଲକୁଲ ଭଲ୍ ନାଇଁ ଲାଗେ। ତ 2-3 ଦିନ ସେଇଟା ଲାଗ୍ସି। ଜନେ ସାହାରା ହେବାର୍ ଥିଲେ ବହୁତ ଏ, ଆଉ ସେ କରୁ କି ନା କରୁ, ଛୁଆମାନେ ଘରେ ଥିଲେ ଭଲ୍ ବି ଲାଗ୍ସି, ଏକଲା ଭଲ୍ ନାଇଁ ଲାଗେ। ଏଛେନ୍ ମାଇଁ ଟିକେ ନି ଜାନେ କିନି ହେତ୍କି। ହେଲେ କେତେବେଲେ ଦୁଃଖ ସୁଖ କେତେ କଥା ଜାନସନ୍ ବଡ଼ ହେଇଗଲେ ଛୁଆମାନେ। ତ ଏହାନି 2 ଦିନ ବିଲକୁଲ ଭଲ୍ ନାଇଁ ଲାଗେ, ତାର୍ ପରେ କିନି ଯେନ୍ତା ନା ହେନ୍ତା ଫେର୍ ହେଇଯାଏସି। ମହାପ୍ରଭୁ ଗୁଟେ ଏନ୍ତା କରିଦେସନ୍ ଯେ ଯେନ୍ତା ମନୁଷ୍ ମରିଗଲେ ଆଉ ମନୁଷ୍ ନାଇଁ ଜିଇଁତେ, ଯାର୍ ଘରର୍ ଲୋକ୍ ମରିଯାଉଛନ୍ ସେମାନେ ସାଙ୍ଗେ ମରିଯାତେ, ଯଦି ହେନ୍ତା ହିଁ ଲାଗୁଥିବା ବେଲେ। ଘାଏ ଛୁଆମାନେ ପଲେଇଗଲେ ଏନ୍ତା ଲାଗୁଛେ, ବେଲେ ଯାହାର ଛୁଆ କିଛି ହେଇଯାଉଛେ ତାହାକେ କେନ୍ତା ଲାଗୁଥିବା, ଯାହାର ଘରର୍ ମାନେ ମରିଯାଉଛନ୍ ତାହାକେ କେନ୍ତା ଲାଗୁଥିବା, ବେଲେ ହେଟା ବି ସବୁ ଭାବସିଁ। ଯାହାର ସେ ଯାହାର ଖୁନ୍ ଥି ରିଶ୍ତା ଅଛେ କିନି, ଗୁଟେ କେତେ ମାୟା ମମତା ମହାପୁରୁଷ ସଂସାରେ ଲଗେଇ ଦେଇଛେ ସେ କହି ନା ହେ। ଶୁନଲେ ଏଛେନ୍ ଯେନ୍ତା ଟ୍ରେନ୍ ଦୁର୍ଘଟଣା ହେଲା, କେନ୍ତା ଲାଗୁଥିବା ତାଙ୍କ ଘରମାନଙ୍କୁ, ହେନ୍ତା ହିଁ ଲୋକ୍ ମରିଯାଇଛନ୍। ପ୍ରଭୁ ଜାନବା, ସେ ଜାଗାଥି ଯିଏ ଅଛେ, ଯାହାର ସାଙ୍ଗେ ସେଟା ଘଟୁଛେ, ସେ ହିଁ ସେଟା ଜାନିପାରବା। ପ୍ରଭୁ ନା କରୁ କାହାକେ ହେନ୍ତା। ଯେନ୍ତା କି ଗୁଟେ ବୟସ୍ ହେଲା, ବୁଢ଼ା ବୁଢ଼ୀ ହେଲେ, ଖାଇ କମେଇ ସାରିଲେ, ବିହା ବରଷା ହେଲେ, ସବୁ ନାତି ନାତିନ୍ ଦେଖି ସାରିଲେ, ସେମାନେ ଗଲେ ମନ୍ ଦୁଃଖ ନା ଥାଏ। ବାକି ଏନ୍ତାଟା ମାନେ ଟିକେ ବହୁତ ଦୁଃଖ ଲାଗ୍ସି। ଆଉ ଏଟା ତାର୍ ବାପା ଲାଗି ଫାର୍ଷ୍ଟ ନାସ୍ତା ବନେଇଦେଲି। ଆମେ ସବୁ ଚଉଲ୍ ପୁଡ଼ା କରିକିରି କାଏଲ୍ ଖାଇଥିଲୁ। ଆଉ ଆଏଜ୍ କିନି ତାକର୍ ଲାଗି କରିଦେଲି ମୁଇଁ। କାଏଁଯେ କହ, ତାକର୍ ଲାଗି ପିସାନ୍ ରଖା ହେଇଥିଲା, ସେ ପଲାଲେ ଭୁକିଂ ନା ଖାଇଥି। ତାକର୍ ଲାଗି କରିଦେମି ବୋଲି ରଖା ହେଇଥିଲା ଅଲଗ୍ ସେ। ବୋଲେ ପହଲା ତାକର୍ ଲାଗି କରିଦେଲି, ତାରପରେ ଗଧା ବୁଡ଼ା ପୂଜା ପାଠ ପଛେ କରଲି ମୁଇଁ ଏଇଟା। କେନ୍ ଥିଲା? ତାକର୍ ଖଟା। ଆସ, ଇନକେ ଆସ। ଆଉ ତାର୍ ବାପା ତ ବୁକିଂ ଯାଇଥିଲେ। ମୁଇଁ ମାହି ଇଟା ନାସ୍ତା କଲୁ, ମୋର୍ ଶାଶୁ ତ ଏଥର ତଞ୍ଜା ଆଡ଼େ ଗଲେନ। ଦୁହି ମା ଝି ନାସ୍ତା କରିକି ଇଟା ବାସନ ବର୍ତନ ଗଦେଇଥିଲି, କପଡ଼ା ଯାହା କାଚବାର୍ ଥିଲା କିନି ଗୁଟେ ନାଇଁ କାଚିଥି, ପଛେ କାଚମି କହିକିରି ବେଲେ ଫାଷ୍ଟ କରିକିନା ମାଜିଦେଲି ନାସ୍ତା କଲାଟା। ଆଉ ତାରପରେ ଇଟା କପଡ଼ା ଲତା, ବେଡସିଟ୍ ଫେଡସିଟ୍ ସବୁ ବତୁରେଇଥିଲି, ପ୍ୟାଣ୍ଟ ସାର୍ଟ ସୁଟି ସବୁ ଇଟା କାଚି ପକାଲି। ଆଉ ଯାହା ଗାଧେଇଥିଲି କିନି କପଡ଼ା ଲତା ଗୁଟେ ନାଇଁ କାଚିଥି। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ନମସ୍କାର। ମାମା ଏଖେନ୍ କପଡ଼ା କାଚୁଛେ। ଏଟା ବାସି ପଖାଲ ଥିଲା, ଦୁହି ମା ଝି ଖାଏମୁ। ରନ୍ଧା ବଢ଼ା ନଥାଇ ବେଲେ ଯାହା ଏକ୍ସଟ୍ରା କାମ ଅଛେ କରି ପକାମି ଭାବଲି ମୁଇଁ ଏଇଟା। ତ ମାହି କ୍ରିଷ୍ଣା ଏଇଟା ମାନେ ଇଏ ଖେଲିଥିଲେ ଦୁହି ଲୁକ। ଆଉ ମାହି ଯେତେବେଲେ ଆଇଲା କି ସେ ସିଧା ଗାଧି ବୁଡ଼ି ପକଉଛେ ନଈ ନ, ତ ବାଲ୍ଟିନ୍ ମାନକେ ପାଏନ୍ ଥିସି ବେଲେ। ତ ମୁଇଁ ଏଇଟା କପଡ଼ା ଲତା କାଚୁଥିଲି, ମାହି ବସିକିରି କଥା ହଉଥିଲା। ମୁଇଁ ଭିଡ଼ିଓ କେ ବନାମି କେ କହେଲା, ଆଉ ଏଇଟା ଭିଡ଼ିଓ ଟିକେ ବନାଲା। ତାରପରେ ଚାଲ୍ ଭିଡ଼ିଓ କରିଦେବୁ ବେଟା କହିଲି ବେଲେ ମୋର୍ ଭିଡ଼ିଓ ବନେଇ ଦଉଥିଲା ଏଇଟା। ମୁଇଁ କପଡ଼ା ଲତା ଶୁଖେଇ ଶୁଖେଇ ଆଇଲି ବେଲେ ସେ ମନ୍ କରିଥିଲେ କିନି କରସି ଯେ ଟିକେ ହଲାସି କାଁ କରବ ବେଲେ ଟ୍ରାଇପଡ଼ ଥି ଲଗେଇଦେମା କହିଲି। ଆଉ ତାପରେ ଦୁହି ଲୁକ ଇନେ ଖେଲୁଥିଲେ ଦୁହି ବହେନ୍। ମୁଇଁ କପଡ଼ା ଲତା ଶୁଖଉଥିଲି ଆଉ ତଞ୍ଜା ତାର୍ କାମ୍ ଅଛେ ବେଲେ ମୋର୍ ଶାଶୁ ବି ଗଲେନ କିନି ତାର୍ ଆଡ଼କେ, ବେଲେ ଛୁଆଟା ଇନ ଥିବା ନାନୀ କହେଲା, ବେଲେ ସେ ଇନ ଖେଲୁଥିଲା ମାହି ସାଙ୍ଗେ ଖେଲୁଥିସି। ବାକି କାଣା କି ଖୁଲି ଆଡ଼କେ ଖାଲି ଯାଏସି ବେଲେ ଟିକେ ଡର୍ ଲାଗ୍ସି। ରନ୍ଧା ବଢ଼ା ଥି ରହିଯିବ ବେଲେ ଦେଖି ନାଇଁ ପାରବ ବେଲେ ସିଧା ରୋଡ଼କେ ପଲେଇ ଯାଏସି ସେ। ସେ ଖାଲି ଖୁଲି ଆଡ଼େ ଖେଲମି, ବାହାର୍ ଆଡ଼େ ଖେଲମି ବୋଲି କହୁଛି କିନି, ଛୁଆ ଲୋକ୍ ଆସି ଜାନେନି ହେ। ବେଲେ ଏଟା ସିଧା ଖୁଲକେ ପଲେଇଗଲାନ ଘାଏକେ। ବେଲେ ଦେଖୁନ୍ ଦେଖୁନ୍ ସେ ଖୁଲକେ ପଲେଇ ଯାଏସି ବେଲେ ଡର୍ ଲାଗ୍ସି ସବୁବେଲେ। ଯେନ୍ କହେସନ୍ ନି କେଁ, ଛୁଆ ଖେଲାବାର୍ ନା ନା ହେ, ଛୁଆ ପକାବାର୍ ନା ହେସି, ଯେନ୍ତା କହେସନ୍ ହେନ୍ତା ହେ। ବେଲେ ମାହି ସବୁବେଲେ ଖେଲୁଛେ କିନି ମତେ ଡର୍ ବି ଲାଗୁଥିସି, କାଁ କରବ ଆଉ। ମହାନ୍ ହଜ ଯେନ୍ ଆମ କୃଷ୍ଣା ଟିକେ କୁଦେଇ ବୁଡ଼େଇକି ମୁଇଁ ତାକେ ଟିକେ ତିଆର୍ କରିଦେସି, ତାର୍ ମା ଟିକେ କାମ୍ ଅଛେ ଆଜକା। ପୁରା ଆଉଛେ? ମୋର୍ ଯା କର। ତ କୃଷ୍ଣା ଆମର୍ ଗାଧି ବୁଡ଼ିକି ରେଡ଼ି ହେଇଗଲା। ତା ଚୁଣ୍ଡି ଚୁଟା ବନେଇ ଦେସି ମୁଇଁ। ଆଉ ତାର୍ ମା ମୋବାଇଲ୍ ଦେଖି ଦେଖି ସବୁ କରସି କିନି, ବେଲେ ଥାବେ ଥିସି, ମୋବାଇଲ୍ ନାଇଁ ଦେଖା ବେଲେ ସେ ଥାବେ ନାଇଁ ରହେ। ଛୁଆମାନେ ମହାନ୍ ହଜର୍ ମଜର୍ ଥିସନ୍, ବାକି ଆମର୍ କୃଷ୍ଣା ତାର୍ନୁ ବି ବେଶୀ ଏ। ମାହି ସାଙ୍ଗେ ଖେଲବା କି ମୋବାଇଲ୍ ଦେଖିଲେ କଲେ କଲେ କାଏଁ ରହେବା। ନହେଲେ ସବୁବେଲେ ସେ ଖାଲି ଚାଲୁଛେ ନା, ଶୁଇକିରି ଉଠବା ବେଲେ କୁଦୁଛେ ଯେ ଗଲା ଶୁଇବାର୍ ଯାକର୍। ସେ ବେଶୀ ଶୁଏ ବି ନେଇ। ରେଡ଼ି ହେଇଗଲା ତାର୍ ଚୁଣ୍ଟି ବି। ଆଉ ଯାଉଛେ ପାତଲଘଣ୍ଟା ପୁଡ଼ାମି, ବରି ପାତଲଘଣ୍ଟା ପୁଡ଼ିକିରି ମାହି ମୁଇଁ ବାସି ଖାଇଦେମୁ। ଆଜ୍ କିଛି ବେଶୀ ରାନ୍ଧା ବଢ଼ା ନାଇନ, ଏକ୍ସଟ୍ରା କାମ୍ ସବୁ ସାରବାର୍ ଅଛେ ମତେ। ତ ଯେତ୍କି କପଡ଼ା ଲତା ଗଦେଇଥିଲି ସବୁ କାଚି କୁଚା ସାଇଲି। ଆଉ ଏଛେନ୍ ଲାଟ୍ରିନ୍ ବାଥରୁମ୍କେ ଚୁନ୍ ଲଗାବାର୍ ଅଛେ। ଭାବୁଛେଁ ଆଜ୍ ଲଗାମି, କାଏଲ୍ ଲଗାମି, ମାହି ଥିଲା, ସରି, ମେଘା ଥିଲା ବେଲେ ଲଗେଇ ପକାତି ଭାବଲି, ନାଇଁ ଲଗେଇ ପାରଲିନ। ବେଲେ ଏକ୍ଲା ତାର୍ ବାପା ବୁକିଂ ଯିବେ, ମୋର୍ ଶାଶୁ ସିଆଡ଼େ ରହିଲେ ଏଥର, ବେଲେ ମୋର୍ ଏକ୍ଲା ଲାଗି ରନ୍ଧା ବଢ଼ା ତ ଲାଗ୍ବା, ମୁଇଁ ଆଉ ମାହି ଖାଲି କହ। ତାରପରେ ଘାଏ ଖେଲେଇ ଖୁଲା କରି ଦେଇ ଆଇଲୁ ତାହାକେ, ଗାଧା ବୁଡ଼ା ରେଡ଼ି ହେଇଗଲା କିନି, ତାର୍ ମା ଖାନା ବାନା ଖୁଆବା କହିକିରି। ଆଉ ଏଟା ସିଧା ଆମେ ବାସି ବୁସା ଖାଇକି ଟିକେ ଆରାମ କଲୁ। ତ ଏଟା ସିଧା 4 ବଜେର ଭିଡ଼ିଓ ଏ, ବନ୍ଧା ଯାତ୍ରା କଲି। ଆଉ 4 ବଜେ ତ ଫେର୍ ସେଇ କାମ୍ ଥିସି ବେଲେ ବେଡ଼ ବୁଡ଼ାକେ ଫେର୍ ଝାରିକିରି ସବୁଆଡ଼େ ବନ୍ଧା ଯାତ୍ରା କରିଦେଲି। ଆଉ ଭୁତିଆର୍ ନାଇଁ ହେଇଥିଲେ ଟିକେ ଆରାମ ଥିସି, ଆଉ ଭୁତିଆର୍ ହେଲେ ଟିକେ ତାକର୍ ନେ ଲାଗି ରହେବାକେ ହେସି। ତ ଆଜ୍ ଭୁତିଆର୍ ନାଇଁ ହେଇଥି, କାଲ୍‌କେ ଆଏବେ ସିଧା କହେଲେ। ତ ଏଟା ବହୁତ ସାରା କପଡ଼ା ଲତା କାଚିଥିଲି କିରି ମୁଇଁ ସବୁ ଚଉତି ଚଉତା କରି ରଖିଦେସି। ଆଉ ମାହି ଗଲାନ ଚାହା ପାଏନ୍ ପିଇକିରି ଖେଲି। ତାହା ଚିନି ଆମର ପାଖର୍ ଘରଟାକେ ଛୁଆଟେ ଆଇଛେ, ତାର୍ ସାଙ୍ଗଟେ, ବେଲେ ସେମାନେ ଖେଲାଖୁଲି କରୁଛନ୍ ସାଙ୍ଗେ, ନାହେଲେ ସାଙ୍ଗ ନାଇଁ ଥାନ୍ ପୁରା ଥି ତାର୍, ବେଲେ ସେ ତାକେ ଫୁରସତ୍ ନାଇନ ଖେଲବାର୍ ଥି ଆଚିନି। ତ ସବୁ କପଡ଼ା ମୋର୍ କାଚି କୁଚା କରି ସଫା ହେଇଗଲା। ଚଉତି ଚଉତା କି ବି ରଖିଦେଲି ମୁଇଁ, ଯେ ଯେନ୍ଟା ସେ ସେଠାନେ ରଖିଦେମି, ଗୁଟେ କାମ୍ ପଟିଯିବା ମୋର୍। ତ 4 ବଜେ ବି ହେଇ କାମ୍ ଥିସି। ତ ଏଇଟା ଫେର୍ ସେ ଖାଇଥିଲୁ, ବାସନ ବର୍ତନ ଚାହା ପାଏନ୍ ପିଇଲାଟା ସବୁ ଫେର୍ ଥୁଆ ହେଇଥିଲା। ବେଲେ ଦିନକ ତ 15 ଘାଏ ଖାଲି ବାସନ ମାଜବ, ନାଇଁ ମାଜବ ବେଲେ ବହୁତ ସାରା ହେଇଯାଏସି, ଏନ୍ତା ଗଦା ହେଇଥିଲେ ଭଲ୍ ବି ନାଇଁ ଲାଗେ କିନି। ବେଲେ ଖାଇବଟା ନାସ୍ତା କରବଟା ସକାଲୁ ଘାଏ, ଫେର୍ 12 ବଜେ ଫେର୍ ଖାଏବଟା ଘାଏ, ଫେର୍ 4 ବଜେ ଫେର୍ ଚାହା ପାନି ପିଇବଟା ଫେର୍ ଘାଏ, ଫେର୍ ରାତିକେ ବେଲେ ଦିନକ ଚାର୍ ଘାଏ। ରାନ୍ଧି ସାରଲେ ଫେର୍ ମେଲା କରିକି ମାଜବ ବେଲେ ପାଞ୍ଚ ଘାଏ ବି ହେଇଯାଏସି ବାସନ୍ ମାଜବାରଟା। ଖାଲି ରାନ୍ଧୁଥ, ମାଜୁଥ, ବଣ୍ଢଉଥ, ହେଇଟା ତ କବାର୍ ଘରେ, ଆଉ କାଏଁ କବାର୍ ଗୃହିଣୀମାନଙ୍କର୍। ସେଇଥି ଦିନଟା ପାହି ଯାଉଛେ। ବାକି ଥରକେ ନିପଟିବା କଲେ, ଖାନାଟା ଯଦି ଥରକେ ନା ନିପଟିବାର୍ ବେଲେ କାମଟା କେନୁ ଥରକେ ନିପଟିବା? ଯେତ୍କି ଘାଏ ଖାଏବ, ହେତ୍କି ଘାଏ କାମ୍ ବି କରବ। ଦିନକ ଘାଏ ଖାଏଲେ ଘାଏ କାମ୍ ଲାଗତା। ତ ଇଟା କିନି ତିନ୍ ଡାଲିଆ କରିକିନା ମାଜି ମାଜିକି ରଖିଥିଲି ନା ଓହ୍ଲେଇଥିନ। ଯେନ୍ ଦିନେ ବେଶୀ ଲୋକ୍ ଥିବେ, ବେଶୀ ଜଲ୍ଦି କାମ୍ ଉସରି ଯାଏସି, ତରତରି ଥିସି। ଆଉ ଯେନ୍ ଦିନେ କେହି ନାଇଁ ଥିବେ କିନି ଧରିକିରି ବହୁତ ଲେଟ୍ ହେଇଯାଏସି। ତ ଯେନ୍ ଦିନେ ସଭେ ଥିସୁ ସେଦିନ ବୋଲେ ଜଲ୍ଦି ହେଇଯାଏସି, ବାକି ଆଜ୍ କେହି ନାଇନ କହିକିରି ଆରାମସେ ଡାଲିଆ ଡାଲିଆ କରି କରିକିନା ମାଜୁଛେଁ, ସବୁ ଥୁଆ ଦେଉଛେଁ ଓହ୍ଲେଇ ବି ନି। ଆଉ ତାରପରେ ଇଟା ପଖାଲ୍ କରିଛେଁ କିନି ବେଲେ ଆଲୁଟେ ଭାଜ୍ମି କହେଲି ଇଟା, ଆଉ ବଡ଼୍ ବଡ଼୍ ଆଲୁ ଆନିଛନ୍ ଇଟା, ପାହାଡ଼ି ଆଲୁ ମାନେ। ଇଟା ଭାଜି କହୁଛ ଖାଏବାର୍କେ ଭଲ୍ ନାଇଁ ଲାଗଲା, କାଏଁ ପୁରା ମିଠା ମିଠା ଲାଗଲା। ତ ଆଲୁ ଭଜା ମିଠା ଲାଗଲେ ଜିନିଷ ଟିକେ ଭଲ୍ ନାଇଁ ଲାଗେ। ନାଇହେଲେ ଏନ୍ତା ଗୋଲ୍ ଗୋଲ୍ କରି ଆଲୁ ଭାଜ୍ବ, ମସଲା ଦେଇକରି କିନି ପଖାଲ୍ ଥି ଖାଇବ, ବହୁତ ବଢ଼ିଆ ଲାଗ୍ସି। ତ ଇହାଚିନି କେଁ ଆଲୁ ଆଜି କି ଆନିଛି, ଇଟା ମିଠା ମିଠା ଲାଗୁଛେ। ଇଟା ଜିରା, ଲେସୁନ୍, ମିର୍ଚା କରି ସିଲ୍ ଥି ବାଟିଦେମି। ଗ୍ରାଇଣ୍ଡର୍ ଥି ଟିକେ ବାକି ଇଟା ବଟା ନେଇକିନି, ଛୋଟେ ସିଲ୍ ଯେନ୍ ଆନିଛେଁ, ହେଥି ବଢ଼ିଆ ବଟାସି। ତ ସିଲ୍ ଥି ଇଟା ବାଟିଦେଲି। ଆଉ ସିଲର୍ ବାଟ୍ଲେ ଦେଖବ ବଢ଼ିଆ ଟେଷ୍ଟ ବି ଆଏସି। ଆଉ ପୁରା ଚିକ୍ନା ବି ହେସି। ଟିକେ ବାକି ଇଟା ଗ୍ରାଇଣ୍ଡର୍ ଥି ବଟା ହେନି। ତ ସିଲ୍କେ ସେ ଜାଗାକେ ନେଇକିରି ବାଟିଦେଲି ଆଉ ଆନିକିରି ଫେର୍ ଏନେ ରଖିଦେଲି। ଆଉ ଏଛେନ୍ ପାଏନ୍ ଥି ସୁବିଧା ହେଲା କିନି ସବୁ ଫଟାଫଟ୍ ହେଇଯାଉଛେ। ତାରପରେ ଯେନ୍ ନୁନ୍ ଦେଇକିରି ଆଲୁକେ ବଫେଇଥିଲି, ସେଥି ମସଲା ସାନିକିରି ଚଟୁ ଥି ଭାଜିଦେଲି, ଘାଏକେ ପୁରା ଲାଲ୍ ହେଇକିରି ଭଜି ଯାଏସି। ଯେ କାଁ କରବ, ଯେତେ ବଢ଼ିଆ କରି କଲେ ବି ମିଠା ମିଠା ଲାଗଲେ ଭଲ୍ ନାଇଁ ଲାଗେ। ଆଲୁ ଥି ଟେଷ୍ଟ ଯଦି ମିଠା ମିଠା ଲାଗ୍ବା, ଯେତେ ବଢ଼ିଆ କରି ଭାଜିଲେ ବି ସେଟା ଆଉ ଭଲ୍ ନାଇଁ ଲାଗଲା ଆଲୁ ଭଜାଟା। ଆଉ ଟିକେ ଏନ୍ତା ସିଝେଇକିରି ମସଲା ଦେଇକିରି ଭାଜ୍ବ ବେଲେ ପଖାଲ୍ ଥି ବହୁତ ବଢ଼ିଆ ଲାଗ୍ସି, ଲେକିନ୍ ମିଠା ମିଠା ଲାଗଲେ ପୁରା ଟେଷ୍ଟ ଖରାପ୍ ହେଇଯାଏସି। ତ ଏଟା ଆଲୁ ଭଜା ଭାଜି ସାରଲି, ତାରପରେ ଏଟା କୁଲର୍ ଥି ପାଏନ୍ ଭରିଦେଲି। ସକାଲୁ ଘାଏ ଭରବ ପାଏନ୍, ଫେର୍ ଦୁଇପହରେ ଯେନ୍ ଚଲାବ, ଫେର୍ ରାତି ଫେର୍ ଘାଏ ଭରବ। ତାରପରେ ଏଟା ମାହି ମୁଇଁ ଆଜ୍ ପଖାଲ୍ ଭାତ୍ ନାଇଁ ଖାଏଁ କହେଲା, ମୋର୍ ଲାଗି ରୁଟି କରିଦେ କହେଲା, ତ ତାର୍ ଲାଗି ପରଠା ଯୁଡ଼େ କରିଦେଲି। ତ ସେ କିଛି ଟେନସନ୍ ନାଇଁ ଦିଏ, ସେ ଯେନ୍ଥି ହେଲେ ଖାଇଦେସି। ବେଲେ ଚାହା ଥି ଖାଇବୁ କି ସସ୍ କହେଲି ବେଲେ ସେ କହେଲା, ମୁଇଁ ଅନିଷ୍ ଥି ଖାଏମି ମା କହେଲା। ଛୁଆମାନେ ଆନି ଦେସନ୍ ହେନ୍ତାରା ମାନେ। ଏମାନେ ଖାଏଲେ ଦେହର୍ ଲାଗି ଭଲ୍ ନୁହେଁ, ବାକି କାଁ କରବ, ଛୁଆମାନେ ଖାଏସନ୍ ବେଲେ ଇତାର୍ ଲାଗି ବି ଆନି ଦେସନ୍, ଖାଉଛି ଛୁଆ। ଆମେ ତ କେବେ ଜୀବନ୍ ଥି ଶୁନି ବି ନାଇଥାଇ, ମେୟୋନିଜ୍ କାଣା କି କହେସନ୍, କେନ୍ତା ଲାଗ୍ସି ଇଟା। ଆଏଜ୍ ଯାକର୍ ମତେ ଖାଏଲେ ଭଲ୍ ନାଇଁ ଲାଗେ। ମାହି ନ ଖାଏସି, ତାର୍ ବାପା ନା ଖାନ୍ କି ମୁଇଁ ନା ଖାଏଁ। ଏଥର ଛୁଆମାନେ ଇ ଜିନିଷ୍ ମାନେ ସବୁ ଖାଉଛନ୍, ବାକି ଆମେ ମାନେ ଶୁନି ବି ନାଇଥାଇ, ମେୟୋନିଜ୍ ବେଲେ କାଣା ଏଟା କହୁଥିଲେ ମିନି ମାକେ। ଛୁଆମାନଙ୍କର୍ ନୁ ଆଏଜକାଲ୍ ମା ବୁଆ ମାନେ ଜାନବେ, ନାଇହେଲେ ତ ଆମେ ଦେଖି ନ ଶୁନି ବି ନାଇଁ। ପୁଡ଼ିଆ ପୁଡ଼ିଆ ଆନୁଛନ୍, କାଁ କାଁଟା ମାନକେ, ମୋମୋଜ୍ ମାନକେ ଖାଉଛନ୍, ପିଠା ଚାହା ମାନକେ, କାଁ କାତେ ମାନକେ ଖାଉଛନ୍। ତାହାକୁ ସେଟା ଭଲ୍ ଲାଗୁଛେ, ଏ ଲୁକ୍କୁ ସେଟା ଭଲ୍ ବି ନାଇଁ ଲାଗବାର୍, କାଁ କରବ। ତ ହେଇଗଲା ମୋର୍ ପରଠା ମାନେ ବି ରେଡ଼ି, ମାହିକେ ଦେଇଦେମି। ଆଉ ଏଛେନ୍ 9:30 ବାଜିଥିଲାନ, ଆମର୍ ଖାଇବାଟା 10-11 ବି ହେଇଯାଏସି, ତାର୍ ବାପା ଆଏବାର୍କେ ଖାଏବାର୍କେ ଆମର୍। ତ ମାହି ବି କିନି ଜଲ୍ଦି ଶୁଏନି ଆଉ ଲେଟ୍ ଉଠ୍ସି, ଆଦତ୍ ହେଇଗଲାନ ତାର୍ ବି ଆମର୍ ସମସ୍ତଙ୍କର୍ ସାଙ୍ଗେ। ଆଉ ମୋବାଇଲ୍ ଦେଖି ଦେଖି ଛୁଆମାନେ ଏଥର ଶୁଇବାର୍ ନି, କେତେ ମୋବାଇଲ୍ ଦେଖୁଛନ୍। ଆଉ ଆମର୍ ନିମା ମେଘାଟା କାଣା ଜାନିଛ, ନେଟ୍ ସର୍ବା ବେଲେ ଯାଇକି ସେମାନେ ଶୁଇବେ, ଯେତ୍କି ବେଲ୍ ହଉନି ଯେ ସେଟା 12 ବଜେ ନେଟ୍ ଖତମ୍ ହେବା, ତେନି ଯାଇ ସେନେ ଶୁଇବେ। କାଏଁଯେ କହ, ଆମେ ଭିଡ଼ିଓ ଅପଲୋଡ଼ କରିକି ଯଦି ନେଟ୍ ଖତମ୍ ନାଇଁ ହେବା ବେଲେ ସେମାନେ ତ ଦେଖୁଛନ୍, ବେଲେ ଦେଖି ଦେଖି କେତେ ଦେଖବେ, ସେଟା ପୁରା ଖତମ୍ ହେବା। ବେଲେ ତାକର୍ କେତେ କେତେ ନେଟ୍ ବାକି ବି ହେଇଯାଏସି। ସେମାନେ ତ କାଁ କାଁଟା ଡାଉନଲୋଡ଼ କରିକି ବି ଦେଖସନ୍ ଛୁଆମାନେ। ଯେ ସେ ଛୁଆକର୍ ଉପାୟ କେତେ ସବୁ କାଁ କାଁଟା ଦେଖବାର୍ କରବାର୍ କେ ଅଛେନ୍। ତ ତାକର୍ ଏକ୍ଜାମ୍ ଟାଇମ୍ ମାନକେ ଖାଲି ସେମାନେ ଟିକେ ଫ୍ରି ନାଇଁ ରହନ୍, ବାକି ବେଲେ ତ ମୋବାଇଲ୍ ଥି ହିଁ ଲାଗିଛନ୍। ଯାହାକେ ଦେଖବ ଖାଲି ମୋବାଇଲ୍, ସାରା ଦୁନିଆ ଢୁକିଗଲା ମୋବାଇଲ୍ ଥି। ସବୁ ହଉଛେ ମୋବାଇଲ୍ ଥି। ତାରପରେ ଏଟା ମାହି ଖାଇ ବସଲା, ତ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ, ଆଉ ବେଶୀ ଲମ୍ବା ନା କରୁ। ପସନ୍ଦ ଆଇଲେ ଲାଇକ୍, ସେୟାର, କମେଣ୍ଟ କରବେ। ନୂଆ।